ତ ହେଲୋ ଗାଇସ୍, ଆଜି ଦିନ ଶୁରୁ ହେସି କିଛି ଏନ୍ତା। ଖରା ଯେନ୍ତା ହଉଥିସି ଯେ ମୋର୍ ମା କହେସନ୍, "ଯା ପାନି କେତେ ବୋତଲ ଭରି କରି ଆନ, ଫ୍ରିଜରେ ରଖ୍" ବୋଲିକରି। ମା ତ ସେଇଟା ଆଦେଶ ତ ପାଳନ କରବାକେ ପଡ଼ବା ଏକା। ତ ପାନି ଭରି କରି ଆନଲା ପରେ ଫ୍ରିଜରେ ରଖସି। ଫ୍ରିଜରେ ରଖଲା ପରେ ଦେଖସି ଯେ ମୁଡ୍ ଖରାପ। ଦେଖି ଦେଖସି ଚାଟି ବନ୍ଦ କରି ଗୁଟେ ବରାତ ଯାଉଥିସି ଭିତରେ ଏକା। ଏତେ ଭିତରେ ଫେର୍ ମୋର୍ ମନେ ପଡ଼ି ଯାସି ଯେ କୁଲରରେ ପାନି ଟିକେ ଭରବାର୍ ଥିଲା ବୋଲିକରି, ଆଉ ସତେ ଏକା ଟିକେ ଭରି ଦେସି ଇଟା। କାମ୍ ତ ହଉଥିବା, ନାଇଁ ଖାଇଲେ ହେବା କେଁ? ହଁ, ଖଟେ ଖାଉଛେଁ, କେହି କିଛି ନାଇଁ ଭାବବ ନ ହେଲା, ମୋର୍ ଗୋଡ଼ରେ ଘାଟ ହେଇଯାଇଛେ ବେଲେ ବସି ନାଇଁ ପାରବା ତଲେ। ତାପରେ ଗୃହ କାର୍ଯ୍ୟକ୍ରମେ ଟିକେ ଲାଗି ଯାଏସି। ମୋର୍ ମା କ୍ୱାର୍ଟର ପହେଲା ସଫା କରସି, ମୋର୍ ମା କ୍ୱାର୍ଟର ସଫା କଲା ପରେ ତାପରେ ବାହାର୍ ପରେ ଇଟା ମୋର୍ ମାର ମୋର୍ ଭାଉଜର ଶାଢ଼ୀ ଥିସି ବେଲେ ଶୁଖା ହଉଥିସି ବେଲେ ଘିଚି ପକାସି। କାମ୍ କରବାର୍ ନି ବାଧେ ଯେତେବେଲେ ଇ ମଇଲା ରାବବାରଟା ଯେତେ ବାଧୁସି ମତେ, ଜାନଲ ତ। ମୁହଁ ଟିକେ ଧୁଇ ବୋଲିକରି ଯେନ୍ତା ଇଆଡ଼େ ଆଏସି, ଦେଖି ଦେସି ଯେ ବର୍ତନ, ତାପରେ ପାନି ଟିକେ ଦେଇଦେସି। ତାପରେ ଇଆଡ଼େ ପଲେଇ ଆଏସି ମୋର୍ ମାତାଶ୍ରୀକେ ଟିକେ ଶସ୍ତା ଜ୍ଞାନ ଦେବାର୍ ଲାଗି। ଆଉ ମୋର୍ ଶସ୍ତା ଜ୍ଞାନ ଶୁନିକରି ମୋର୍ ମାତାଶ୍ରୀ ପୁରା ଇମୋସନାଲ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଥିବା, ଲାଇକ୍, କମେଣ୍ଟ, ସେୟାର କରବେ ଆର୍ ଯେତେ ବି ପ୍ୟାର ଦଉଛନ୍ ହେନ୍ତା ପ୍ୟାର ଆଗକେ ହିଁ ଦେଖୁଥିବେ। ଧନ୍ୟବାଦ, ବାଏ ବାଏ।